ଚାଲ, ଆଜି 60 ଟଙ୍କାରେ ଫେସିଆଲ କର୍ମା ଆର୍ ମୁହଁଟା ପୁରା ଚମକାମା। ଫାର୍ଷ୍ଟ ତ ମୁଇଁ ଗୁଲାପ ଜଲ ୟୁଜ୍ କରୁଛେଁ ଏଜ୍ ଏ ଟୋନର। ଫାର୍ଷ୍ଟ ଲଗେଇଦେମା, ଆର୍ ଆପଣଙ୍କର ପାଖେ ଯଦି ଅଛେ ଲଗାବେ, ଯଦି ନାଇଁନ ସ୍କିପ୍ କଲେ ବି ଚଲବା, ଏନ୍ତା କିଛି ନାଇଁନ ଲଗାବା। ମାନେ ମୋର୍ ଅଭ୍ୟାସ ହେଇଯାଇଛି ତ ଟିକେ ଲଗେଇ ଦଉଛେଁ। ଲଗେଇ ସାରିଲା ପରେ ଟିକେ ଶୁଖେଇଦେମା, ମିନିଟେ 2 ମିନିଟ୍ ଲାଗି ଛାଡ଼ିଦେମା। ଛାଡ଼ିଗଲା ପରେ ଟିକେ ଡ୍ରାଏ ହେଇଗଲା ସ୍କିନ୍ ନା, ତାରପରେ ଇନୁ ସ୍କ୍ରବଟା ୟୁଜ୍ କର୍ମା। ଦେଖିପାରୁଥିବେ, ଏଭ୍ରି ୟୁଥ୍‌ର ସ୍କ୍ରବଟା ଏଇଟା। ଇତାର ପ୍ରାଇସ୍ ନା 15 ଟଙ୍କା। ଫେସ୍‌କେ ଭଲସେ ସ୍କ୍ରବ୍ କରିଦେମା, ଡେଡ୍ ସ୍କିନ୍ ବାହାରି ଯିବା। ଫେସ୍ ୱାଶ୍ କରି ସାରିଲା ପରେ ଚେହେରାଟା ଦେଖିବେ, ପୁରା ଗ୍ଲୋ ଆସିଯାଇଥିବା। ଆଉ ଯେନ୍ତା ନା ଏଇଟା ଦେଖିପାରୁଥିବେ, ମୁଇଁ ଏଇଟା ବାହାର କରି ଦଉଛେଁ ପାଉଚ୍‌ରେ। ଆଉ ପୁରା ଏତା ସ୍ମେଲଟା ଏତ୍କି ବଢ଼ିଆ ଥିଲା ଯେ କାଣା କହିବେ, ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା ଦେଖୁନ୍, ମୁଇଁ ଯେନ୍ତା ସ୍କ୍ରବ୍ କରୁଛେଁ ହେନ୍ତା ହିଁ କରବେ। ଆଉ ଲାଷ୍ଟରେ ଦେଖିବେ, ସ୍କ୍ରବ୍ କରି ସାରିଲା ପରେ ଚେହେରାରେ ଗୁଟେ ମାନେ ଅଲଗା ହିଁ ଜନା ପଡ଼ିଯିବା, ଗ୍ଲୋଟା ଆସିଯିବା। ତ ଆପଣମାନେ ଆନିକରି କରି ଦେଖୁନ୍, ଆଉ ଯଦି ଚେହେରାଟା ଗ୍ଲୋ ଆସଲା ନା, ମତେ କମେଣ୍ଟରେ କହେବେ। ଫେସ୍‌ଟା ବହୁତ ବଢ଼ିଆ ଲାଗ୍ସି। ମାନେ ପାର୍ଲରରେ ଯଦି କରିକିନା ଆସବେ ବି, ଆପଣଙ୍କୁ ଯଦି ଯେ ଘରେ ଡେଲି ଏଇଟା କରୁଛେ ନା, ଡେଲି ମାନେ କେନ୍ ଓକେଜନ୍ ହେଲା, କାଣା ହେଲା, ଯଦି ଯେ କରୁଛେ, ପାର୍ଲରକେ ବି ପସନ୍ଦ ନାଇଁ କରେ। ତ ମତେ ତ ପସନ୍ଦ ନାଇଁ ଲାଗେ, ମତେ ମୋର୍ ନିଜରଟା ହିଁ ଭଲ୍ ଲାଗ୍ସି। ଦେଖିପାରୁଥିବେ ତ, ମାନେ ଫେସ୍‌ଟା କ୍ଲିନ୍ କରି ସାରିଲା ପରେ କେନ୍ତା ପୁରା ଗୁଟେ ଅଲଗା ଗ୍ଲୋ ଆସିଯାଉଛେ ଯେ। ଇଟା ନା ନୋଜ୍ ଷ୍ଟ୍ରିପ୍‌ଟା, ଇତାର ପ୍ରାଇସ୍ ହଉଛେ 20 ଟଙ୍କା। ନୋଜ୍ ଷ୍ଟ୍ରିପ୍‌ଟା ନା ଆପଣମାନଙ୍କର black head, white head remove କରବାର୍‌କେ ବହୁତ ହେଲ୍ପ ମିଲିଯିବା ଆପଣମାନଙ୍କୁ। ତ ଇଟା ଜରୁର ୟୁଜ୍ କରବେ। ଆଉ ମୁଇଁ ଇଟା ଦେଖିଲେ ଆପଣମାନେ, ପାନି ଟିକେ ଫାର୍ଷ୍ଟ ଲଗାଲି, ଆଉ ଲଗାଲି, ପାନି ଲଗାଲେ ବି ହେସି, ନାଇଁ ଲଗାଲେ, ମାନେ ମତେ ପାନି ଲଗାଲେ ଭଲ୍ ଲାଗ୍ସି। ଯଦି ପାନି ଲଗାବେ ଟିକେ ଗିଲା ହେଇଯିବା। ଆଉ ଏଇଟା ଏନ୍ତା ଲଗେଇଦେବେ ଆଉ ଏନ୍ତା କାଢ଼ିଦେବେ। କାଢ଼ିଦେବେ ବୋଇଲେ ନା, ମାନେ ଆମର୍ ନୋଜ୍‌ର ସାଇଡ଼୍‌ରେ ଯେନ୍ ହେଇଥିସି, ହେଟା ମାନେ ସବୁ ବାହାରି ଯିବା। ଦେଖିବେ, ଏଟା ଥଣ୍ଡା ଦିନ ତ ବେଶୀ ହେସି, ତ ଥଣ୍ଡା ଦିନ ବି ଆପଣମାନେ ୟୁଜ୍ କରିପାରବେ ଆଉ ବାହାର କରବେ। ଇତାର ପରେ ନା ହିମାଲୟାର କେଶର ଫେସ୍ ପ୍ୟାକ୍ ୟୁଜ୍ କରମି। ଆଉ ଦେଖିପାରୁଥିବେ ଏଇଟା। ଆଉ ଏଇଟା ମୁଇଁ ଗୁଟେ ବାଉଲ ନେଇକିନା ଆସିଯାଇଛେ। ଆଉ ବାଉଲରେ ମାନେ ଫେସ୍ ପ୍ୟାକ୍‌ଟା ଯେନ୍ଟା ଥିଲା ବାହାର କରିଦେଲି। ଆଉ ମୋର୍ ପାଖେ ବ୍ରଶ୍ ଥିଲା ବୋଇଲେ ବ୍ରଶ୍‌ରେ ଏଇଟା ଲଗଉଛେ। ଆପଣଙ୍କର ପାଖେ ଯଦି ବ୍ରଶ୍ ନାଇଁନ, ଆଙ୍ଗୁଲିରେ ବି ଲଗେଇ ପାରବେ, ଆଙ୍ଗୁଲିରେ ବି ବହୁତ ଭଲସେ ଲଗେଇ ହେସି। ଆଉ 10ରୁ 15 ମିନିଟ୍ ତକ୍ ରଖିଦେମା, ଡ୍ରାଏ ହେଇଯିବା ତ। ଆଉ ଡ୍ରାଏ ହେଇ ସାରିଲା ପରେ ନା, ଫିର୍ ଗୁଟେ ମୋର୍ ପାଖେ ଏଇଟା ଥିଲା ସ୍ପଞ୍ଜଟେ, ତ ମୁଇଁ ଏଥିରେ ଏଇଟା ସଫା କରୁଛେ। ପୁରା ଶୁଖି ଯାଇଥିସି ନା, ତ ଟିକେ ଘଷବାର୍‌କେ ପଡ଼୍ସି, ତ ଏଇଟା ମୁଇଁ ସଫା କରିଦଉଛେ। ଯଦି ନାଇଁନ, ଖାଲି ଯାଇକିନା ମୁହଁ ଧୋଇଦେବେ, ପୁରା କ୍ଲିନ୍ ହେଇଯିବା। କ୍ଲିନ୍ ହେଇ ସାରିଲା ପରେ ଦେଖିବେ ପୁରା ଗ୍ଲୋ ପଲେଇ ଆସ୍‌ବା। ଜାନିଛ ତ ଭାଇ, ଆମେ ସମ୍ବଲପୁରିଆ ଛୁଆ, ସମ୍ବଲପୁରିଆ ଛୁଆ ହେଇକରି ଯଦି ଆମର୍ ଫେସ୍‌ଟା ସମ୍ବଲପୁରୀ ଗାମଛାରେ କ୍ଲିନ୍ ନା କର୍ମା ତ ହେବା କେଁ? ହେଥିର୍ ଲାଗି ମୁଇଁ ସମ୍ବଲପୁରୀ ଗାମଛାରେ ମୋର୍ ଫେସ୍‌ଟା କ୍ଲିନ୍ କରିଦେଲି। ଇଟା ହଉଛେ ପିଲ୍ ଅଫ୍ ମାସ୍କ, ଆର୍ ଇତାର ପ୍ରାଇସ୍ ବି ଅଛେ 15 ଟଙ୍କା। ଆଉ ଇଟା ମୁଇଁ ଯେନ୍ତା ଲଗଉଛେ ଆଙ୍ଗୁଲିରେ ହେନ୍ତା ହିଁ ଲଗାବେ। ଆଉ ଇଟା ନା ଟିକେ ଚିପ୍ ଚିପ୍ ରହେସି ଆଉ ମୋଟା ରହେସି, ତ ଯଦି ବ୍ରଶ୍‌ରେ ଲଗାମା ବେଲେ ନା ବ୍ରଶ୍‌ରେ ହିଁ ଲାଗିଯିବା। ତ ଏନ୍ତା କରିକିନା ସବୁଆଡ଼େ ପୁରା ଭଲସେ ଲଗାବେ। ଇ ପିଲ୍ ଅଫ୍ ମାସ୍କଟା ନା ଗ୍ଲୋ ଲାଗି ବହୁତ ହି ଗ୍ଲୋ ପ୍ରୋଭାଇଡ କରସି। ଲଗେଇ ସାରିଲା ପରେ 15ରୁ 20 ମିନିଟ୍ ରଖିଦେବେ। ରଖି ସାରିଲା ପରେ ନା ଦେଖିବେ, ଶୁଖିଯିବା ଯେତେବେଲେ ନା, ସାଇଡ଼ରୁ ଛଡ଼ାବେ ତ କେନ୍ତା ମାଛ କାତି ଛାଡ଼ସି କି ହେନ୍ତା ଆମର୍ ଫେସ୍‌ରେ ଗୁଟେ ଛାଲ ଛାଡ଼ଲା ଭଳିଆ ଦେଖିପାରୁଥିବେ, ଏନ୍ତା ଛାଡ଼ବା। କିଛି ହେନ୍ତା ପେନ୍ ନାଇଁ ହୁଏ, ଟିକେ ଟିକେ ଧୀରେ ଧୀରେ କରି ଛଡ଼ାବେ। ଆଉ ଛଡ଼େଇ ସାରିଲା ପରେ ଦେଖିବେ ଆପଣଙ୍କର ଫେସ୍‌ଟା କେତେ ଗ୍ଲୋ କରୁଛେ ଯେ। ଦେଖୁଛନ୍ ତ ମୋର୍ ଫେସ୍‌ଟା କେତେ ଗ୍ଲୋ କରୁଛେ ଯେ। ମୁଇଁ ସବୁ ମାନେ ନୁହେଁ କ୍ଲିନ୍ କରି ସାରେ ଆର୍ ଫିର୍ ବି ମୋର୍ ଫେସ୍‌ଟା କେତେ ଗ୍ଲୋ କରୁଛେ। ଆଉ ଆପଣମାନଙ୍କୁ ଜନା ପଡୁଛେ ତ? ମତେ ତ ଜନା ପଡୁଛେ ଫେସ୍‌ଟା ଗ୍ଲୋ କରୁଛେ ବୋଲି। ଆଉ କାଣା ଦେଖିଲେ ଆପଣମାନେ? ଯାଉନ୍ ଆଉ ଜଲ୍ଦି ନେଇକିନା ଆସୁନ୍ ଆଉ ୟୁଜ୍ କରୁନ୍ ମୋର୍ ଭିଡ଼ିଓ ଦେଖିକରି ମୁଇଁ କେନ୍ତା ୟୁଜ୍ କରିଛେଁ ଯେ। ଆଉ ଯଦି ଭଲ୍ ଲାଗିଛେ ନା, ଆପଣଙ୍କର ଫେସ୍‌ଟା ଯଦି ଗ୍ଲୋ କରିଛେ, ମତେ କମେଣ୍ଟରେ ନିଶ୍ଚୟ ଜନାବେ। ତ ଦେଖିପାରୁଥିବେ କେତେ ଗ୍ଲୋ ଆସ୍ଲା ଯେ ମୋର୍। ତାର୍ ପରେ ନା ମୁଇଁ ସବୁବେଲେ ଯେନ୍ଟା ୟୁଜ୍ କରସି ପଣ୍ଡ୍ସର ମଶ୍ଚରାଇଜର୍, ସେଟା ଟିକେ ଲଗେଇଦେଲି। ଆଉ ଖତମ୍ ହେଇଗଲାନ ମୋର୍ ଡବାଟା ବି। ତ ଆପଣମାନେ ବି ଟିକେ ମଶ୍ଚରାଇଜର୍ ୟା ତ କିଛି ଏନ୍ତା ଟିକେ ଲଗେଇଦେବେ। ଦେଖିପାରୁଥିବେ ଇହାଦେ କେତେ ଗ୍ଲୋ କରୁଛେ ଯେ। ଆଉ କାଣା ଦେଖିଲେ? ଯାଉନ୍ ଆଉ ସାବିତ୍ରୀରେ ପୁରା ଚକଚକେଇ ଯାଉନ୍। ତ ଏଇ ବ୍ଲଗ୍‌ଟା ଇନୁ, ଆଉ ଗୋଟେ ବ୍ଲଗ୍।